ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଅଛେଁ ଫରଙ୍ଗରେ। କେନ୍ କାଜି କି ଫରଙ୍ଗରେ 24 ପହରି ନାମ ଯଜ୍ଞ ଚାଲିଛେ। ତ ଇଟା ଦେଖିପାରୁଥିବେ, ଇନ ଯଜ୍ଞ ହଉଛେ। ତ କାଁ ଯଜ୍ଞ ହଉଛେ, ମୁଇଁ ଆପଣମାନେ କହେବି। ଦେଖିପାରୁଥିବେ, ଏନ୍ତା କିଛି ଆମର ଫରଙ୍ଗ ବନା ହେଇଛେ। ଆଉ ଫରଙ୍ଗ ଛକର ଲୋକେସନ ଏନ୍ତା କିଛି ଭ୍ୟୁ ଦେଖବାକେ ମିଲୁଛେ। ତ ଫ୍ରେଣ୍ଡସ୍, କାଣା କି ଇଟା ଦେଖିପାରୁଥିବେ ହନୁମାନ ମନ୍ଦିର, ହନୁମାନ ମନ୍ଦିର ପ୍ରତିଷ୍ଠା ଚାଲିଛେ ବୋଲିକିନା ଇନ ଯଜ୍ଞ ସାଙ୍ଗେ ସାଙ୍ଗେ 24 ପହରି ଚାଲିଛେ। ତ ଦେଖିପାରୁଥିବେ, ଏନ୍ତା କିଛି ଲୋକ୍ ବହୁ ମାତ୍ରାରେ ହଉଛନ୍। ତ ବର୍ତ୍ତମାନ ଦେଖିଛନ୍, ଇଟା ହେଲା ଇ ଜାଗାରେ ପହରି ଅଛେ, ପହରି ମଣ୍ଡପ। ତ ଇଟା ଚାଲବା 28 ତାରିଖ ତକ୍, ଯେନ୍ଟା କି ଷ୍ଟାର୍ଟ ହେଇଛେ ଆମର 26ରୁ। ତ ବର୍ତ୍ତମାନ ଏନ୍ତା କିଛି ଅଛେ। ତ ଚାଲୁନ୍ ପାଖେ ଯାଇକିନା ମୁଇଁ ଆପଣଙ୍କୁ ଟିକେ ଦେଖଉଛେ। ତ ଫ୍ରେଣ୍ଡସ୍, ମୁଇଁ ଭୋଗ ଖାବାର୍ ଲାଗି ଆନନ୍ଦ ବଜାରକେ ପଲେଇ ଆଇଲି। ତ ଦେଖିପାରୁଥିବେ, ଆନନ୍ଦ ବଜାରରେ ଭୋଗ ଖାବାର୍ ଲାଗି ଭକ୍ତମାନେ ବି ବସି ପଡଲେନ। ତ ଇଟା ଦେଖିପାରୁଥିବେ, ଇ ଜାଗାରେ ଭଗବାନଙ୍କର ଭୋଗ ବନା ଯାଉଛେ। ଆଉ ଇନ ପୁରା ଅନ୍ନ ଛତ୍ର ଖୋଲା ଯାଉଛେ, ଯିଏ ଯେନ୍ତା ଖାଇ ପାରଲା। ତ ଫାଇନାଲି ମକେ ବି ମିଲିଗଲା ଭୋଗ ଟିକେ। ତ ଆଉ କାଣା କରାଯିବା, ଭୋଗ ବି ଲାଗୁଥିଲା, ଟାଇମ୍ ଓଭର ହେଇଯାଇଥିଲା, ତ ମୁଇଁ ବି ଟିକେ ଭୋଗ ଖାଇଦେଲି। ତ ଫିଲହାଲ ଚାଲୁନ୍ ଖାଇ ସାରୁନ୍। ଖାଇ ସାରଲା ପରେ ପରେ ଫ୍ରେଣ୍ଡସ୍, ମୁଇଁ ପଲେଇ ଆଇଲି ମୀନା ବଜାର। ଏଟା ଛୋଟିଆ ମୀନା ବଜାରଟେ, କାଏଁ ଯେ ମୋର୍ ତ କିଛି ଘିନବାର୍ ନାଇଁ ନା। ଭାବଲି ଚାଲ ଆସିଛୁ ମାନେ ଗୁଟେ ରାଉଣ୍ଡ ବୁଲି ଦେଇକିନା ପଲେଇ ଆମା ବୋଲିକିନା ପଲେଇ ଆଇଲି। ଦେଖିପାରୁ ତ ଫ୍ରେଣ୍ଡସ୍, ଏନ୍ତା କିଛି ନଜାରା ଥିଲା। ତ ଫ୍ରେଣ୍ଡସ୍, ବ୍ଲଗ ଏଇନା ଏଣ୍ଡ କରମା, ଫେର୍ ନେକ୍ସଟ ବ୍ଲଗରେ ଦେଖା ହବା। ତବ ତକ ବାଏ ବାଏ ଫ୍ରେଣ୍ଡ।